ମୋର୍ ବେଟାର କ୍ୟୁଟ୍ କ୍ୟୁଟ୍ ମୁମେଣ୍ଟ ମାନେ ବି ଦେଖବେ ଏଇ ଭିଡିଓରେ। ଆଉ ସୋମବାର, ସେକେଣ୍ଡ ସୋମବାରର ଟୋଟାଲ ଭିଡିଓ ମାନେ ଆଉ ଯାହା ଥିଲା ସବୁ ଏଇଟା। ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ ଅଛୁ। ତ ଗୋଟେ ଗଲା ଥର ଯେନ୍ ଭିଡିଓ ଦେଇଥିଲି, ତାର ଏଇଟା ସେକେଣ୍ଡ ଭ୍ଲଗ, ପାର୍ଟ 2 ହେ ଏଇଟା। ତ ଇଥିରେ ମୁଇଁ ଦେମି, ମାନେ ହେଇ ସୋମବାର ଦିନ ଆଉ କେନ୍ କେନ୍ ଜାଗା ଯାଇଥିନୁ ସେଥିର୍ ଭିଡିଓ। ଗୋଟେ ଭିଡିଓ ଲଙ୍ଗ ହେଇଗଲା, ସେଥିର୍ଲାଗି ଏଇଟା 2 ନମ୍ବର ଭିଡିଓ କରିକରି 2 ନମ୍ବର ଭିଡିଓରେ ଏଇଟା ଦେଇଛେଁ। ଆଉ ଯେନ୍ତା କି ମୋର୍ ଆବାଜ ଶୁନି ପାରୁଥିବ, ମୋର୍ ତଣ୍ଟି ବସି ଯାଇଛେ, ତ ମୁଇଁ ହେଥିର୍ଲାଗି ଭିଡିଓ ମାନେ ଅପଲୋଡ ନି କରୁଥାଇ ବୋଲେ ଟିକେ ଭଲ୍ ଲାଗିଛେ ଏଛିନି। ତ ଏଇଟା ଯାଇଥିଲୁ ଆମେ ମେଢ଼େଶ୍ୱର ମନ୍ଦିର, ମାନେ ମହାକାଲ ଗଲୁ, ତାରପରେ ଆସିଲା ବେଲେ ମେଢ଼େଶ୍ୱର ଗଲୁ। ତ ମେଢ଼େଶ୍ୱରରେ ଆସିଲୁ ବେଲେ କିନି ମହାକାଲରେ ଏତେ ଭିଡ଼ ନି ଥାଏ, ମେଢ଼େଶ୍ୱର ନେ ବହୁତ ଭିଡ଼। ମାନେ ଦେଖୁନ୍ ଆଗକେ ମାନେ କେତେ ବହୁତ ଲୋକ୍ ତ ଦେଖୁନ୍ ମନ୍ଦିର ନୁ ଏତେ ବେଲକେ ଯାଇଥିସନ୍, ଆମେ ଇ ଜାଗା ନିକେ ପହଞ୍ଚିଥିନୁ ଫିର୍ ବି 11:30 ହେବା। ଆଉ 11:30ରେ ବି କେତେ ଭିଡ଼। ଆଉ ଇନ ତ ସବୁବେଲେ ଜାନିଥିବେ କି ମୀନା ବଜାର ବାଗିର ସବୁବେଲେ ବସିଥିସି। ମୁଇଁ ଯେବେ ଆସିଥିଲି ଆଗରୁ ବି ସେବେ ବି ବସିଥିଲା, ଆଉ ଇଥର ଯେତେବେଲେ ଆଇଛେଁ, ଇଥର ବି ହେନ୍ତା ମୀନା ବଜାର ବାଗିର ବସିଛେ। ଆଉ ଭିଡ଼ ବହୁତ ଯେ ପୁରା କେତେ ଲମ୍ବା ଲାଇନ୍ ଲାଗିଛନ୍ ମୁଇଁ ଦେଖାମି। ଆଉ ମୋର୍ ବେଟା ଇଟା ଶୁଇ ପଡ଼ିଛେ, ଦେଖ ପୁରା ଶୁଇ ପଡ଼ିଛେ। ତାରପରେ ଗଲୁ ଆମେ ଆଗକେ। ଏତେ ଲମ୍ବା ଲାଇନ୍ ଦେଖିକରି, ମାନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ ଆଗକେ, ଏତେ ଲମ୍ବା ଲାଇନ୍ ଦେଖିକରି ମା ତ କହିଥିଲେ କି ମୁଇଁ ଏତେ ପାଉଁଛ ଚଢ଼ିକରି ଯାଇ ନା ପାରେ, ଆଉ ମାନେ ତଲୁନ ମୋର୍ ଦର୍ଶନ ହେଇଗଲା ବେଲେ। ଦେଖ ଉପରେ କେନ୍ତା ଭିଡ଼ ଅଛନ୍, ଆଉ ମୁଇଁ ଦେଖୁଛେଁ ସେ ଗେଟ୍ ନିକେ ଯାଇକରି ପୁରା କେନ୍ତା ଭିଡ଼ ଅଛନ୍ ଯେ ଖାଲି ଦେଖାମି, ବହୁତ ହି ଭିଡ଼ ଅଛନ୍ ଇନ। ଆଉ ସେନ ମନ୍ଦିର ହେତେ ଭିଡ଼ ନି ଥିଲେ, ଆଉ ଇନ ପୁରା ରେଡି ରୁଟା ସବୁ ଲାଗିଛେ। ଦେଖ ପୁରା ପାଉଁଛର ମାନେ ସିଢ଼ିର ତଲୁ ବି ଆଉ ତଲକେ ଲମ୍ବା ଥିଲେ ଲାଇନ୍। ତ ମୁଇଁ ସାଇଡ୍ରେ ଇଟା ଗଲି। ଆଉ କହେମି, ଏତେ ଲମ୍ବା ଲାଇନ୍ ଲାଗିଛନ୍, ପୂଜା କରମି ବେଲେ ଯେତେ ବି ଲାଗବା। ତ ଇଆଡ଼େ ଫିର୍ ନିନିକେ ତାପନେ ଧରିଥିଲେ, ଆଉ ତାପନେ କହିଲେ କି ନିନି ଶୁଇଛେ ବେଲେ ମୁଇଁ ହେ ଭିଡ଼ ଭିତରକେ ନାଇଁ ଯାଏ ବୋଲିକରି କହିଲେ। ତ ମା ବି କହିଲେ ଏତେ ସାରା ସିଢ଼ି ଚଢ଼ିକରି, ମା ତ ହେତେ ନାଇଁ ପାରନ୍ ବେଲେ, ଏତେ ସାରା ସିଢ଼ି ଚଢ଼ିକରି ଯାଇ ନାଇଁ ପାରେ ବୋଇଲେ, ଯେନ ସିଢ଼ି ବେଶୀ ନି ଥିସି ହେନ୍ତା ମନ୍ଦିର ମାନକେ ଗଲେ ଯାଏସନ୍। ଆଉ ଏଇଟା ତ ବହୁତ ସିଢ଼ି ଥିଲା, ତ ତଲେ ନ ସେ ତଲର୍ ପାହାଚରେ ନ ଜୁହାର ଜୁହାରି କରିକରି ସେନୁ ପଲାଲି। ମାନେ ଅଟକିଛନ୍ ସେମାନେ ମତେ, ଆଉ ମୁଇଁ ଇଟା ଆସଲି ଉପରକେ। ତ ଇଟା ମୁଇଁ ପହଞ୍ଚିଗଲି ଉପରକେ। ଆଉ ଇନ ଯେନ୍ ସାଇଡ୍ରେ ଅଛନ୍ ଭଗବାନ, ଇନ ଛୋଟେ ମନ୍ଦିର ଯେନ୍ ଅଛେ, ମୁଇଁ ଭାବୁଥିଲି ଇନ ନ ପୂଜା କରିକରି ପଲେଇ ଯିମି। ବଟ୍ ଯେତେବେଲେ ମୁଇଁ ସେ ମନ୍ଦିର ସିଆଡ଼େ ଭୈରବ ବାବା ମନ୍ଦିର ନିକେ ଯାଉଥିଲେ ସମସ୍ତେ, ତ ମୁଇଁ ସିଆଡ଼େ ଗଲି, ତ ସାଇଡ୍ ଆଡ଼ର ରାସ୍ତାଟା ମେଲା ଥିଲା। ତ ମୁଇଁ ସେନୁ ଯାଇକରି ଦର୍ଶନ କରିକରି ପୂଜା କରି କରି ବି ପୁରା ଫ୍ରିଲି ପୂଜା କରିକରି ପଲେଇ ଆସିଲି। ଯେହେତୁ ସିଆଡ଼ୁ ଲାଇନ୍ ଲାଗିଥିଲେ ଆଉ ସାଇଡ୍ର ରାସ୍ତାଟା ମେଲା ଥିଲା, ତ ମୁଇଁ ସିଆଡ଼ୁ ପଲେଇ ଆସିଲି। ତ ଏତେ ମୁଇଁ ଆକ୍ଚୁଆଲି ଥିତି ବେଲେ ଆସିନି, ଇଠାନେ ଥିତି, ବଟ୍ ମୁଇଁ ପୂଜା କରି ସାରିଦେଲି। ତ ଯେନ୍ତା କି ଦେଖିଲେ ଇନ ଭଜନ କୀର୍ତ୍ତନ ବି ହଉଥିଲା। ତାରପରେ ଆମେ ଟିକେ ମାର୍କେଟ ଆଡ଼େ ବୁଲି ଆସ୍ମା ବୋଇଲୁ, ହଁ, ସେ ଭିତର ଆଡ଼କେ ଗଲୁ। ବଟ୍ ମୀନା ବଜାର ବାଗିର ଅଛେ, ମାନେ କି ଛୋଟ ଛୋଟ ଠେଲା ମାନେ ଅଛେ, ବେଶୀ ବଡ଼ ନିନ। ବଟ୍ ଇନ ସେ ଛୋଟ ଛୁଆ ମାନଙ୍କର ହେଟି ଅଛେ। ତାରପରେ ସେ ପବନ ଭରା ହେଇଥିସି ଯେନ୍ ସଲଟି ସଲଟି ଯାଏସନ୍, ହେଇଟା ବି ଅଛେ। ତ ବହୁତ ସାରା ସାମାନ ମାନେ ବି ବହୁତ ଥିଲା। ମୁଇଁ ବି ଇନୁ ଗୁଟେ ସାମାନ ଟେ ଆନିଛେ, ଆଉ ମୋର୍ ବେବି ଲାଗି ବି କିଛି କିଛି ସାମାନ ଆନଲୁ, ଯେନ୍ତା କି ବଲ୍ ଆଉ କାଣା ବି। ମୁଇଁ ଦେଖେଇଦେମି ସେଟା ପଛେ କାଣା କାଣା ଆନିଛେ ଯେ ବି। ତ ଇଟା ଆଉ ଥରେ ଦେଖିଦଉନ୍ ମନ୍ଦିର, ଆଉ ତାରପରେ ଆମେ ବାହାରିକିରି ପଲେଇ ଆସିଲୁ। ତ ଇଟା ଆନିଛେ ମୋର୍ ବେବି ଲାଗି, ଆଉ ଏଥିରେ ମୁଇଁ କାଣା ରଖ୍ମି ଯେ ଫେର୍ କହେମି ଭିଡିଓରେ। ତ ତାରପରେ ଆମେ ଇଟା ପଲେଇ ଆସିଲୁ। ତ ଇଟା କିରେ ପାଖକେ ଆସିଲୁ ନ, ଆଉ ଦେଖ ସେଆଡ଼େ ବ୍ରିଜ୍ ଦିଶୁଛେ ଯେନ୍ ଆମର ସୁନ୍ଦରଗଡ଼ର ବଡ଼ ବ୍ରିଜ୍। ଆମର ବେଟା ଇଟା ଶୁଇ ପଡ଼ିଛେ, ଆଉ ଆମେ ପୁରା ପୁରା ଥକି ଗଲୁ ନ, ଭୋକ୍ ବି ବହୁତ ଲାଗଲା ନ। ଆଉ ଇନୁ ବାହାରିକରି ଆସୁନ୍ ଆସୁନ୍ ଆମକୁ ସାୟଦ୍ 12ଟା ପାଖାପାଖି ହେଇଯାଇଥିଲା ନ। ତ ଘରକେ ଆସିକରି ଫେର୍ ରାନ୍ଧିକରି ଖାଆ ବେଲା ବେଲକେ ନାଇଁ କହ ପୁରା ଆଉ ସେଟା ନି ଥିଲା। ତ ରାସ୍ତାରେ ମୁଇଁ ଭୁଲି ଯାଇଥିଲି, ଏଇଟା ଗୁଟେ ମନ୍ଦିରଟେ ଥିଲା ସେନ, ତାରିଣୀ ମନ୍ଦିର। ତ ମୁଇଁ ସେଟା ଆପଣମାନକେ ଭିଡିଓରେ ଦେଖଉଛେଁ। ଆମେ ଅଟକିନି ଅବଶ୍ୟ, କାଏଁ କି ଲେଟ୍ ହେଇଯାଇଥିଲା ନ, ଛୁଆ ବି ଶୁଇ ପଡ଼ିଥିଲା। ତ ଆଉ ଅଟକିକରି ଫେର୍ ମୁଇଁ ଧୋଇଥିଲି ଛୁଆକେ ଏଇ ଟାଇମ୍ରେ ବୋଇଲେ କିନି ମୁଇଁ ଅଟକିକରି ଆଉ ଜାଗା ଜାଗା ନାଇଁ ଯାଉଁ ବୋଇଲୁ ଆଉ ପଲେଇ ଆସିଲୁ। ତାରପରେ ଆମେ ଆସଲୁ ଇଟା ଏମ୍ବିଏନ୍ସ, ମାନେ ସୁନ୍ଦରଗଡ଼ର ତ ପୁରା ପପୁଲାର ଜାଗାଟେ ଇଟା ଜାନିଥିବେ, ଏମ୍ବିଏନ୍ସ ହୋଟେଲ। ତ ସେଠାନ୍‌କେ ଆମେ ଆସଲୁ, ଇନୁ ଭାବଲୁ କି ଇନୁ ଖାଇ ଖୁଆ କରି ଯିମୁ, କାଏଁ କି ଯାଇକରି ଫେର୍ ରାନ୍ଧିକରି ଖାଆ ବେଲା ବେଲକେ ମାନେ ଏତେ ଚଲାଚଲି ହେଇଯାଇଛେ, ତାର୍ ବାଦ ନି ହେ ସେ ସବୁ କରି। ତ ଆମେ ଆସଲୁ ଇଟା। ଆର୍ ନିନିର ଇନ ଆକ୍ଚୁଆଲି ଫଟୋ ଉଠଉଥିଲୁ। ତାରପରେ ଆମେ ଆସ୍ଲୁ, ଇନ ଟିକେ ଖାନା ଖାଇଲୁ। ଯେହେତୁ ଆଜ୍ ସୋମବାର ହେ, ତ ଭେଜ୍ ହିଁ ଖାଇବାର ଅଛେ। ତ ପଲେଇ ଆସ୍ଲା ମେନ୍ୟୁ ଆମର୍ ପାଖ୍କେ। ଆଉ ତାରପରେ ଆମେ ଖାନା ବାନା ଅର୍ଡର କରିକିରି ଇନୁ ଖାଇଲୁ ଆଉ ଗଲୁ। ତ ଆଜ୍ ଦିନଟା ତ ଆମର୍ ବହୁତ ହି ବଢ଼ିଆ ଗଲା। ଆଉ ଇଟା ସୋମବାର ଦିନର ଭିଡିଓ ଥିଲା, ମାନେ ସେକେଣ୍ଡ ସୋମବାର, ମାନେ ଇ ଶ୍ରାବଣର ସେକେଣ୍ଡ ସୋମବାରର ଭିଡିଓ ଥିଲା। ବଟ୍ ମୋର୍ ବହୁତ ଲେଟ୍ ହେଇଗଲାନ ଆଜକେ ଶନିବାର, ଶୁକ୍ରବାର, ହଁ, ଶନିବାର ହେଇଗଲାନ ଆଜକା। ତ ଇଟା ମସଲା ପାପଡ଼ ଆନିଛନ୍ ବୋଲି ନିନି ଖାଉଛେ। ଆଉ ନିନିର ଖାଲି ଇନ କ୍ୟୁଟ୍ ମୁଭମେଣ୍ଟ ମାନେ ଦେଖବ, କେତେ ବଢ଼ିଆ ବଢ଼ିଆ ସେ କରୁଛେ ଯେ ବହୁତ ହି ଭଲ୍ ଲାଗଲା। ମାନେ ଫ୍ୟାମିଲି ସାଙ୍ଗେ ଟିକେ ଏନ୍ତା ଯାଇକରି ବୁଲି ଆସିଲେ ବେଶୀ କରି, ବାକି କିଛି କାହିଁ ଯାଅ ନି ଯାଅ, ମାନେ ମନ୍ଦିର ଫନ୍ଦିର ଗଲ, ଏନ୍ତା ଆସିଲ ତ ବହୁତ ହି ଭଲ୍ ଲାଗ୍ସି। ମୋର୍ ବେଟାକେ ଦେଖ। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଏତ୍କି ନ ଥିଲା, ଆଉ ଏଇଟା ଗୁଟେ ଛୋଟ୍ ଭିଡିଓଟେ ଦେଇଥିଲି ମୁଇଁ, ଆଉ ମୋର୍ ବେଟାର କ୍ୟୁଟ୍ କ୍ୟୁଟ୍ ମୁଭମେଣ୍ଟ ମାନେ ଦେଖ। ତ ଆଜିର୍ ଭିଡିଓଟା ଏତ୍କି ନ ଥିଲା, ଆଉ ଫେର୍ ଦେଖାମା ନେକ୍ସଟ ଭିଡିଓରେ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା, ଆମର୍ ଚ୍ୟାନେଲ୍ ଦିବ୍ୟାଂଶୀ ସମ୍ବଲପୁରୀ ଭ୍ଲଗ୍କେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ବହୁତ ସାରା ଭଲ୍ ପାଇବାର ଦେବେ। କମେଣ୍ଟ କଲେ ନା ବହୁତ ଭିଡିଓ ବନାବାର୍କେ ବହୁତ ବହୁତ ଭଲ୍ ଲାଗ୍ସି। ତ ଫେର୍ ଦେଖାମା ନେକ୍ସଟ ଭିଡିଓରେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।